ଦେଖ। ହାଏ ଫ୍ରେଣ୍ଡ। ହ୍ୟାଲୋ। ତୁ ହସେଇ ଦଉଛୁ କା? ଆଜି ଆମେ ଦେଖ। Friend, welcome back to my new vlog. I hope ତମେମାନେ ସବୁ ଠିକ୍ ଠାକ୍ ଥିବ। ତ ଆଜି ଆମେ ଗୁଟେ ବଢ଼ିଆ କାମନେ ବାହାରିଛୁ। ସେ କାମ କାଣା, ଆମେ କାହିଁ ଯାଉଛୁ, ତମେ ଭିଡିଓକେ ଲାଷ୍ଟ ତକ୍ ଦେଖ, ଜାନି ପାରବ। ତ ଚାଲ, ଆଗକେ ଯାଇକିନା ଦେଖୁଛେ ମୁଇଁ। ଆକ୍ଚୁଆଲି ମୁଇଁ କହି ଦଉଛେ ନା କାହିଁ ଯାଉଛୁ ଯେ। ଆମର୍ ଘରେ ତ ମହୁଲ ଗଛ ମାନେ ଅଛେ, ତ ମହୁଲ ଗଛରେ ଯେନ୍ ଟୋଲା ହେସି, ସେଟା ଆଜି ପବନ ବେଶୀ ହଉଛେ, ତ ପବନରେ ପଡୁଛେ। ତ ମା କହିଲେ କି "ଆଏ ବେଟି ଯାହ, ଘରେ ବି ତ ସୁଖେ ସୁଖେ ଅଛ" ବେଲାକେ ହେନ୍ତା ବି ତ ବୋର୍ ଲାଗୁଛେ, ତ ଯାଏସୁଁ ବୁଲି ବୁଲା କରି ଟିକେ ଆଇମୁ ବୋଲିକିନା ଏଇଟା ଆମେ ବାହାରିଛୁ। ଦେଖ କେନ୍ତା ଖରା ହଉଛେ, ମାନେ 8:30 ହେଇଛେ, ଖରା। ଏଇଟା ଆମର ଗୁଡୁ ଛୋଟଟା ଦେଖ, ତାକେ ନେଇ ଆସନା ବେଲାକେ ଡଗର ଧରଲା, କାନ୍ଦଲା ଯେ ଆନୁ। ତ ଧଇଲା ବେଲେ କେନ୍ତା କରମୁ ଯେ ଭଗବାନ, ଆମର ସେ ଗୁଟେ ପାନି ବୋତଲ ବୋତଲ ଧରଲା, ଆରୁ ସେ ଯେନ୍ ଆମେ ଟୁଲ୍ ଆନମୁ ସେ ଡକୁରେ ସେଟା ଧରିକରି ପଳେଇଗଲା ନା, ଆମେ ଏଇଟା ପଛେ ପଛେ ଯାଉଛୁ। କେ ଛୋଟା ଅଟକିଲା ନୁଚୁ, ସେ ପାଇ କରସୁଁ ବୋଲି ବି ନି ବୋଲଛି, ଚାଲ ବି ବୋଲଛି। ଆର୍ ଆମର ସେ ସେଡ଼ୁ କେତେ ଦୂରେ ରହିଲା ଯେ ତାର ଦେଖା ଦର୍ଶନ ସେଡ଼ୁ କେନ ହେଲା ରେ? ସେ ସେଡ଼ୁ ପଛେ ପଛେ ଆସୁଛେ। ତ ଭିଡିଓକେ କଣ୍ଟିନ୍ୟୁ ଦେଖ। ତମମାନେ ତ ଜାନିଥିବ ଯେନ୍ ମାନେ ଗାଁ ଗହଲିରେ ରହୁଛ, ମାନେ ଗାଁ ଗହଲିରେ କାଣା ପଦର୍ ତୁଲା, ମହୁଲ ବେଟା, ତାପରେ ଚାହାର୍ ତୁଲା, ତୁଲା ବେଟା, ଇ କାମ ମାନେ ତ ହେସି, ତମେ ତ ସବୁ ଜାନିଥିବ। ତ ଆମେ ବି ଆଜି ଟିକେ ଯାଉଛୁ। ମୁଇଁ ତ ନାଇଁ ବେଟି ଯାଏ ଯେ, ଆଜି ଟିକେ ମତେ ବି ଘରେ ବସି ବସି ବୋର୍ ଲାଗୁଛେ, ତ ଟିକେ ଯାଉଁ, ବେଟି ଉଟା ହେଲେ ଆନମୁ ବୋଲିକିନା ଏଟା ସିଷ୍ଟର ଦୁଇଟା ଆଉ ଭାଇ ଆରୁ ଆମର ସେଡ଼ୁ ବି ଆସିଛେ। ଏଟା ଆମେ ଯାଉଛୁ। ପାଖାପାଖି ଆଇଲୁ ନା ବୋଲ ତ ପହଞ୍ଚିଲୁ ନା। ତ ମୁଇଁ ସେ ଗଛ ତଲକେ ଯାଇକିନା ଦେଖୁଛେଁ କେତେ ପଡ଼ିଛେ, କେତେ ଅଛେ, କାଣା। ତମେ ଭିଡିଓକେ ଲାଷ୍ଟ ତକ୍ ଦେଖ। ତ ଦେଖ, ଏଇଟା ଆମର ଡଲି ଆଡ଼େ ଏନ୍ତା ପୁରା ଜଙ୍ଗଲ ବାଗି ଏଇଟା ଆଡ଼େ ଲାଗି ଲାଗି ଗଛ ଗୁଟ ମାନେ ଅଛି। ମାନେ ତମେ ଏକଲା ଆଇଲ ବେଲେ ଡରି ବି ଯିବ। ଦେଖ ଯେନ୍ତା ଗଛ ମାନେ ଅଛି ପୁରା ଭିତରେ। ତ ଗଲ ବେଲେ ମୁଇଁ ଭିତରକେ ଯାଇକିନା ବି ଦେଖେଇଦେମି। ପୁରା ମାନେ ଖତରା ଖତରା ଜାଗା ମାନେ ଅଛି। ଦେଖ, ଦେଖ, ଦେଖ ନଜାରା। So beautiful. So just looking like tree. Wow, wow, wow. ଆରୁ ଦେଖ, ଇନ ଗୁଟେ ଖଜୁର ଗଛେ ଦେଖ, ଖଜୁର ମାନେ କଞ୍ଚା କଞ୍ଚା ହେଇଛି। ଏ ନେଇ ପାଚଲା, କଞ୍ଚା ହେଇଛି। ଫାଇନାଲି ଆମେ ଟୁଲ୍ ଗଛ ପାଖେ ପହଞ୍ଚି ଗଲୁ। ମୁଇଁ ଦେଖୁଛେଁ ଟୁଲ୍ ଗଛ। ଏଟା ଆମର୍ ଟୁଲ୍ ଗଛ, ମାନେ ବଡ଼ ବୁଡ଼ାଟା। ମୁଇଁ ଟିକେ ଦୂରକେ ଯାଇକିନା ଦେଖଉଛେଁ। ଦେଖ ସେ ଗଛ ଏଟା, ମାନେ ଖରା ଦଉଛେ ଯେ ଟୁଲ୍ ମାନେ ଟିକେ ଭଲସେ ଜଣା ନି ପଡୁଥିବା। ବାକି ଆସିଛେ ଟୁଲ୍ ମାନେ। ହେନ ଆମର୍ ଏଟା କାଣା ଅଛି, ଆମର ହଲ୍ ମାନେ ହେନ ଆମର୍ ଡୁଲିରେ ଚରୁଛେ। ଦେଖ। ଏ କଲିଆ କୁକୁର ଆସିଛେ ରେ। ଏ ପବିତ୍ର, ତମର ଗାଁର କଲିଆ କୁକୁର ଆସିଛେ। ତ ଆମର୍ ସେଡ଼ୋକେ ମାନେ ହେଲା ଡରେଇ ଦେସନ୍, ମାନେ ସେଡ଼ୋ ଟିକେ ଛୋଟଟା ଅଛେ, ଚାବି ଦେସନ୍। ତ ଆମେ ସେଡ଼ୋକେ ଘରକେ ନେଇ ଦେଇକିନା ଆଇଲୁ, ମାନେ ମଝିରେ ଗୋଟେ ଥର ଚାବି ଦେଇଥିନୁ। ତ ଦେଖ, ଇ କଲିଆ କୁକୁର, ଇ ମାନେ ଖତରନାକଟା ମାନେ, ଇ ମାନେ ଅଲଗା। A few moments later. Gudu, ହାତ ନା ଲାଗି ଯାଉଛି, ହାତ ଧୋଇବୁ ନା। ଜଲଦି ପିଚକା ହ, ପିଚକା ହ। ମାରିଦେଲେ ତ ପେତ୍ତା ହେଇଯିବା। ଟୋଲାର ବୁଆର ଶାଲି। ଟୋଲ ଛାଲି ଖାଇବ କିରେ? ମିଠା ଲାଗବା। ଏ ଗୁଡୁ, କେଁ କରସଟ୍ ରେ? ଗୁଡୁ ଶାଲି। ନା ଗୁଡୁ। ଗୁଡୁ ଠାନୁ ଶିଖ ରେ। ଛେଲିର ଖାଦ୍ୟ ମିଲିଗଲା। ମିଠା ଲାଗୁଛେ ତ ଖେଇ ଦଉଛେ ନାନୀ। ଏ ଭିତରେ ମାନେ ଯେନ୍ତା ଥଣ୍ଡା ଲାଗୁଛେ, ପୁରା ମସ୍ତ ଲାଗୁଛେ, ମାନେ ଏସି କିଛି ନି ସେ ବୁଆ, କେତେ ବଢ଼ିଆ ଲାଗୁଛେ। ଏଠି ପାଣି ଅଛେ, ତଲେ ଟିକେ ଟିକେ ପାଣି ଅଛେ। ବିଲ୍ଡିଂ ଭିତରେ ପେନ୍ ସମି ଦିସି ଧନ। ବାତ୍ୟା ହେଲା, ମହାବାତ୍ୟା ରେ। ଆମର ଗାଁର ଏଇ ବମନଟା ନି, କିଏ ଏଟା ଅଛି ରେ? ନି, ଏଟା ସାପ ସୁପି ଏଟା ଦେଇଥିଲି, ଦେଖ। ସ୍ୱାହା, ସ୍ୱାହା ହେଇଯିବ ନା, ଦେଖ। ଦେଖ, ଏ ଲୋକ ଅଜିବଟା ଗୁଟେ ଦେଖଲୁ, ମାନେ ଦେଖ, ଇଟା ଗୁଟେ କାଣା ଗୁଟେ, ଇ ଅଣ୍ଡା ବୋଲିକିନା କହୁଛି, ବାକି କେନ୍ଟା ଯେ ବୁଆ? ମାନେ ଇଟା ହେଲା। ଚାରି ଅଞ୍ଚି ଯୁଁ, ଖୁବ୍ ବେଲ୍ ଥିଲେ ଭୂତ ଭୂତ ବାହାରସି ବୁଆ। ଓଇ ବୁଆ, ଚଲ, ଚଲ। ଟୁଲ, ଟୁଲ, ଟୁଲ। ଦେଖ। ବାହାରେ ଗଲେ ତ ମା ଅତ୍ୟଧିକ ଖରା। ଇ ମା, ଇ ମା, ଇ ମା। ଘସିଆ ପଡ଼ିଯିସୁ। ଘର ତ ଏସି ରୁମ୍ ହେଟା ବୁଆ। ଯେଥିରୁ ଏସି ରୁମ୍ କେ। ସତରେ ଘର ପଲାଉଛି ମତେ। ଛି, କାଦୋ କାଦୋ ହେଇଗଲା। ଚାଲ ହେ ବାଟ ଯୁଁ, ହେ ଆର୍ ଗୁଟେ ଗଛ କେ ଯୁଁ ଚାଲ। ଆମେ ଯାଉଛୁ ଆମର୍, ମାନେ ଆମର୍ ଭେଲୁଆ ଗଛ ଆଡ଼େ। ସେନ କେତେ ଭେଲୁଆ ଅଛେ, ଏମାନେ ତ ଫଲିଛେ ବୋଲଛନ୍, ପାଚିଛେ ବୋଲଛନ୍ ବୋଲେ ତ ସେଥିଲାଗି ଯାଉଛୁ। ପାଚିଛେ ବୋଲେ ଖା ଖୁଇ ବି କରମୁ। ମୁଇଁ ଯାଇକିନା ଦେଖୁଛେଁ। ଆମର ମାଙ୍କଡ଼ ପିଲା ଦୁଇଟା ଆମ୍ ଗଛେ, ଛୋଟ ଆମ୍ ଗଛେ ଝୁଲୁଛେ, ଭାଙ୍ଗି ଗଲେ ହାଁ ପାରିକିନା ତଲେ ପଡ଼ବେ। ଉତର ରେ ବୁଆ, ଯିମୁ ଚାଲ ଭେଲୁଆ ଗଛ ଯୁଁ। ମାନେ ଇ ଲଗେ ଲଗେ 10 ମିନିଟ୍ ହେଇଗଲା ନା, କିନ୍ଦ୍ରି କିନ୍ଦ୍ରି ବୁଲୁଛୁ। ଇମାନେ ତ ଇ ଆମ୍ ଗଛେ ଝୁଲୁଛନ୍ ନା ବୁଆ। ଏ ଯୋଉ ଚାଲ। ଏ ଗୁଡୁ। ଚାଲ, ଭେଲୁଆ ନି ଖାଉ କିରେ? ଏ କାଇଁ ଯାଉଛ ରେ? ବେଲୁଆ କାଇଁ? ଦେଖ, ଦେଖ, ଏଇ ମୋର୍ ଗୁଡୁ ଭାଇକେ ମୁଇଁ ପାଇ କରିକିନା ନଉଛେଁ। ମାନେ ଇ ଖସରି ଗଲା ହେନ ତ ମୋକେ ପାଇ କରବେ ବେଲେ। ମାନେ ସୁସ୍ ଭୁକ୍ ଲାଗିଗଲା ନା ପପା। କେତେ ଖୁସି ଲାଗୁଛେ ତାକେ, ମୁଇଁ ପାଇ କରିକିନା ନଉଛେଁ ତାକେ। ତ ଚବଲ ଚୁବଲ କେ ସେନ ଛାଣି ଦେଲା। କଲି ଗଲା ସେନ ରୁମ୍‌ରେ ତ। ଫାଇନାଲି ଦେଖ, ଆମେ ଆମର୍ ଭେଲୁଆ ଗଛ୍ ପାଖକେ ପହଞ୍ଚି ଗଲୁ। ଦେଖ, ଇଟା ଆମର୍ ସେ ଭେଲୁଆ ଗଛ୍, ହେଦେ ହେ ଭାଇ ଝାରୁଛେ। ମାନେ ପାଚିଥିଲା, ସରଲା ନାଇଁ, ଆର୍ ଗୋଟେ ଥର ଆସିଛେ। ଆରୁ ଭିତରେ ଭିତରେ ପାଚିଲା ପାଚିଲାଟା ଗୋଟେ ଗୋଟେ ଅଛେ। ଆଉ ଏବେ କଚା କଚା ହେଇଛେ, କଷି ହେଇଛେ ବୋଲ ତ। ଦେଖ, ମାନେ ଗଛ୍ ଉପରକେ ଇଟା ଚଘିଛେ। ମାନେ ଇଟା ଛୋଟ ଗଛ୍ ତ ଉପରକେ ବି ଚଢି ହେସି ନା, ଆଗେ ସବୁ ଲୋକ୍ ଗଛ୍ ଚଢି ପାରସନ୍। ଦେଖ, ଅଞ୍ଜୁ ଚଢିଛେ। ତନ ପବିତ୍ର, ଆମର ଗୁଡୁ ଭାଇ ଚଢି ନି ପାରେ, ଗୁଡୁ ବି ଚଢି ପାରସି, ତମେ ହେନ୍ତା ନି ଭାବ ଗୁଡୁକେ ଛୋଟଟା ବୋଲି। ଦେଖ, ଏଦେ ଭେଲୁଆ ଚୋରି। ଆମେ ଭେଲୁଆ ଚୋରେ ଆସିଛୁ। ଭେଲୁଆ ଚୋରେ କାଏ? ଆକ୍ଚୁଆଲି ଆମେ ଚୋରେ ନି ହେଲାର ମା, ଇଟା ଆମର ଗଛେ। ଚୋରେ ସକା ମାର ଖିଆ ଧନ୍ଦା ବୁଆ, ଚୋରେ ଚୋରା ନି ହେଲା, ଇଟା ଆମର ଗଛେ ଭଗବାନ। ଗୁଡୁ ଭାଇ। ମାନେ ଦେଖ କେନ୍ତା ମସ୍ତ ଲାଗୁଛେ, ଆମେ ଗଛ ଉପରେ ବସିଛୁ। ଓହୋ ହୋ ହୋ, ମାନେ ତାକେ ପତଙ୍ଗ କିଟା ଚାବଲା ସାଙ୍ଗେ ଉତରି ଉତରି ପକେଇଲା। ଏ ଭେଲୁଆ ତ ଦେ, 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 ଦେ। ମାନେ ଭେଲୁଆ ଖାଉଛନ୍। ମକେ ନି ଦେବାରି, ମାନେ ଏକଲା ଏକଲା ଖାଇ ଦଉଛନ୍ ନା। ମକେ ଧରି ଆନଲେ ଆର୍ କିଡ଼ା ଚବେଇ ଦଉଛନ୍ ବୁଆ। ଏ ଦେ, କେନ୍ତା ଲାଗୁଛେ ଗୁଡୁ? ଏକ ନମ୍ବର। ଗୁଡୁ, କେନ୍ତା ଲାଗୁଛେ ଭାଇ? ଏକ ନମ୍ବର। ଦେଖୁଛ, ଖାଇଲା ବେଲେ ମୋ ସାଙ୍ଗେ କଥାବାର୍ତ୍ତା ବି ନି ହେବାର୍ ନା। ମୁଇଁ ତାକେ ଖରା ନେତକି ଧୁରକେ ପାଇ କରିକିନା ଆନଲି। ମକେ ପଚରେ ନି ଦେଖବାର୍ ବୁଆ ମୋର୍ ଭାଇ। ଦେଖୁଛ, ଗୁଡୁ କେନ୍ତା ଲାଗୁଛେ? ଦେଖୁଛ, କଥାବାର୍ତ୍ତା କିଛି ନି ହେବାର୍ ମା। ଓହୋ, ଫିକି ଦେଲା ଏବେ, ଆର୍ ଗୋଟେ ଖାଇବା। ଦେ, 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 ଦେ। ପୋଛି ଦେ, ପୋଛି ଦେ ସେଟା। ଦେ, ତୋର ଇ ଲଗା, ଆଟୁ ଲଗା। ଦେଖ, ଇଟା ମକେ କେତେ ବେଲ୍ ହେଲା କି ମାନେ ଗୁଟେ ଭେଲୁଆ ଦେଲେ ବୁଆ ଇଟା। ମୁଇଁ ବି ଖାଉଛେ ଦେଖ। ନି, ନି, ହେନ୍ତା ନି ସେ, ବେଲେ ମୁଇଁ ଟିକେ ଭେଲୁଆ ଖୁବ୍ ନି ଖାଏ, ଗୋଟେ କକା ଖାଇବି। କାହା କାହା ଭେଲୁଆ ପସନ୍ଦ, ମକେ କମେଣ୍ଟ ଟିକେ କହେବ ତ। ଇ ଆମର୍ ଗଛେ ମାନେ ଖୁବ୍ ହେଇସି ନା ପୁରା। ଏ ଖୁବ୍ ହେଇସି ଯେ, ଏଇଟା ରାସ୍ତା ପାଖେ ଅଛେ ତ, ଏଟା ଲୋକମାନେ ବେଟି ବୁଟା ନେସନ୍, ଖେଇ ଦେସନ୍। ଏଟା ଟିକେ ଆମର୍ ଖେତ୍ ମାନେ ଦୂରେ ଅଛେ ତ, ଆମେ ଟିକେ ଆନି ଉନା ନେଇ ଆସୁ। ଏଟା କେନ୍ତା କିନା ଏଟା ଆଜ୍ ଟୁଲ୍ ବେଟି ଆସ୍ନୁ ବୋଲି ବୁଲି ଆସ୍ନୁ ଯେ। ଏ ଦେଖ, ଗୋଟେ ହାପଲି ହାପଲି ଖାଉଛେ। ଆମର୍ ଗୁଡୁ ତ ଆଗ ଆଗ ତାଡ଼ି ଦେଲା ନା ବଳ ତ। ଲାଗି କିଡ଼ା ଚାବୁଛେ। ସେ ଡାକିଲା ଗଜ, ବରଷକୁ ଥରେ ଆସିଛି ରଜ, ଭେଲୁଆ ଗଛରେ ସଜ ବାଜ, ସଜ ବାଜ, ଝୁଲା ହାତୀ ମାନେ, ଭେଲୁଆ ଝୁଲା ମାନେ। ଏ ଦେଖ, ଆମର୍ ମାକଡ଼ ଦୁଇଟା ଇଟା ଝୁଲୁଛନ୍। ଏ କେତେ ମଜା ଲାଗୁଥିବା। ମୁଇଁ ଆସନ୍ ଝୁଲବି ହେଁ ରେ। ପତେଙ୍ଗା ଚାପସି ଦେଖ, ଏବେ ତମର ହାଲତ ବେନ୍ ହେଇଯିବା ରେ ପିଲେ ମାନେ। ଭାଇ ଗଲା ଏଇଟା ଓସୋ। ମାନେ ଓଷୋ ଗୋଟେ ଗୋଟେ ଆନି ଦେଇଛେ। ଇଟା ହେଲା କୁସୁମ ଏ, ମାନେ ଇଟା କଂସି ହେଇଛେ କଚାଟା, ମାନେ ବଡ଼ ବଡ଼ ହେଲେ ତାକୁ ଖାଇବା ଲାଗି ବଢ଼ିଆ ଲାଗ୍ସି। ବଡ଼ ବଡ଼ଟା ଦେଖୁଛି କେ? ନାଇଁ ରେ, ବଡ଼ ବଡ଼ଟା ଥିସି। ଆମର ହେନ ବେଲେ ଇଟା ଏବେ ଛାନ୍ ଛାନ୍ ହଉଥିବା ନା ବଲ୍ ତ, ସେନ ବଡ଼ ବଡ଼ ହଉଥିଲା। ଆମର ଆଗ ଆମର ସେନ ଡୋଲି ପାଖେ ଥିଲା, ଏଟା ବଡ଼ ବଡ଼ ହଉଥିଲା, ମାନେ ଏଟା ବଢ଼ିଆ ଲାଗ୍ସି। ମୁଇଁ ଗଲା ବୁଆ 10 ବର୍ଷ ହେଇସି ନା ମୁଇଁ ନି ଖାଇବାର୍, ହେଟା ଛୋଟ୍ ବେଲେ ଆମର ଘେନ ଥିଲା ଯେ ଖାଉଥିନୁ। ତ ଦେଖ, ଇଟା ମାନେ ଛୋଟ୍ଟା, ମାନେ ବାଟି ବଡ଼ଟା ହେବା। ଇଟା ଭିତରଟା। କୁକୁଡ଼ା ଅଣ୍ଡା। ମାନେ ଦେଖ, ମାନେ ବାଟି ଚିରେ ଅଣ୍ଡା। ହେ, କାଣା ଯେ, ଏଇନ ଯେନ୍ ଏଗ୍ ଭିତରେ ଯେନ୍ତା ଥିସି, ସେନ୍ତା ଅକା ଇଟା ଏକୁରେଟ୍ ହେନ୍ତା ଥିସି ନାଇଁ ଭିତରେ ବଲ ତ, ସତ୍ କଥା କହବାକେ ଗଲେ ନା, ହେନ୍ତା ଥିସି ନା। ଆରୁ ଇଟା କେତେ କଷ୍ଟ ଦିଶି। ଓ, ଏନ୍ତା ଦିଶି ନା। ଏଇଟା ଦେଖ, ପ୍ରସାଦ ମିଲଲା ପୁରା, ଏଇଟା ଚାରଟା ଲୋକ୍ ଥିନୁ ଯେ ଚାରଟା ଅକା ମିଲିଛି ବଲ ତ। 2 hours later. ତ ଫ୍ରେଣ୍ଡ, ଏବେ ଆମେ ଘରକେ ଆସିକିନା ଖାଇ ପିଇ ସାରଲୁ ନା ଅଲରେଡ଼ି। ଆଉ ଏବେ ମୁଇଁ ଶୋଇବା ଲାଗି ମୋର୍ ରୁମ୍କେ ଭାଗି ଆସଲି। ଟିକେ ଶୁମି ବୋଲି ଭାବିଛେଁ, ବଟ୍ ବେଶୀ ଗରମ ହଉଛେ, ଶୁଇ ବି ନି ହେବାର୍, ତ କାଣା କର୍ମା? ଦେଖୁ, ଶୁଇ ହଉଛେ କି ନି ଯେ। ଆର୍ କାଣା କହିବି, ଏବେ ତ ଖରା ଏତେ ହଉଛେ, ଏବେ କାଣା ହେଲେ ବି ଭିଡ଼ିଓ କର୍ମି ଏତେ ଖରାରେ? ତ ମୁଇଁ ଭିଡ଼ିଓକେ ଇନ ଷ୍ଟପ୍ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଗୁଟେ ଲାଇକ୍ କରବ, ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ଫଟାଫଟ ସବସ୍କ୍ରାଇବ୍ କରିଦିଅ, ଆଉ ଭିଡ଼ିଓକେ ଗୁଟେ କମେଣ୍ଟ କରିଦେବ। ରହୁଛେଁ, ବାଏ ବାଏ।